ଯିମା କି ନି? କେନ୍ତା ଅଛେ ରାସ୍ତା, କେନ୍ତା ଅଛେ? ରାସ୍ତା ବୋଲେ ଆଗକେ ଖାଲ୍ ଅଛେ, ଫେର୍ ଖତରନାକ ଅଛେ। ଏନ୍ତା ଅଛେ? ଖାଲ୍ ମାନେ ଅଛେ, ଏନ୍ତା ପୁରା ଇଟାରୁ ଆର୍ କେଚଡ଼ା ହେଇଯିବା। Hello guys, welcome to my new vlog. ଆଉ ଆଜିର ଭିଡିଓରେ ଆମେ ଗୁଟେ ନୂଆ ଜାଗା ଯାଇଛୁ, ଯେନ୍ଟା କି ଭିକ୍ଟୋରିଆ ସାଗର। ତ ଫାଇନାଲ ଦେଖିପାରୁଥିବ, ଆମେ ରାସ୍ତାରେ ବାହାରିକିରି ପଳେଇ ଆସିଲୁନ, ଆଉ ରାସ୍ତାରେ ହିଁ ଏକା ଭିଡିଓଟା ବନଉଛେ। ତ ଚାଲୁନ୍, ଭିକ୍ଟୋରିଆ ସାଗର କେନ୍ତା ଅଛେ କାଣା ଦେଖମା, ବହୁତ ମଜା ଲାଗ୍ବା। ଆଉ ଲାଇଫରେ ନା ପଇସା ମାନେ ଯେନ୍ ଯାଇଥିବାଟା, ଖର୍ଚ୍ଚା ହେଲେ ବି ସେଟା, ମାନେ ଲାଇଫରେ କମେଇ ପାରବ, ଲେକିନ୍ ଇ ବୟସ ଯଦି ପଳେଇଯିବା ଆଗକେ, ଆମେ ତ ବୟସ ସବୁ ଫେରି ନି ଆସେ ନା। ତ ବୟସ ଯେନ୍ଟା ଅଛେ ଇ ଟାଇମରେ ମାନେ ସବୁ ଜାଗା ଦେଖିକିନି ଲାଇଫକେ ଏନ୍ଜୟ କରିଥାଉଁ। ତ ଚାଲୁନ୍ ଦେଖମା ଭିଡିଓ ଆଗକେ ଆଉ। ତ ଦେଖିପାରୁଥିବ, ଆମେ ଏଇଟା ରାସ୍ତାରେ ଅଛୁ। ଆଉ ଆଜି ଟିକେ ଆକ୍ଚୁଆଲି ମଜା ଟିକେ ନାଇଁ ଲାଗବାର୍, କାଏଁ କି ବୋଇଲେ ଆମର୍ ଭାଇ ଗୁଟେ ଆମର୍ ସାଙ୍ଗେ ନି ଆସେ, ବିଜୟ ଭାଇ। ତାପରେ ଥିଲେ ଗୁଟେ କିଛି ଗୁଟେ ଅଲଗା ମଜା କରସନ୍, ମଜା ମଜଲିସ୍ କଥାବାର୍ତ୍ତା କରସନ୍, ଭଲ୍ ଲାଗ୍ସି। ତ ସେ ଆକ୍ଚୁଆଲି ତାଙ୍କର୍ ଡ୍ୟୁଟି ଯାଇଛନ୍। ତ ଦେଖିପାରୁଥିବ, ଫାଇନାଲି ଆମେ ଘେଁସ୍ ପହଞ୍ଚି ଆସିଲୁନ। ଆଉ ଚାଲୁନ୍ ଆଗକେ ପଚରାମା ଘେଁସ୍ ନୁ ଆକ୍ଚୁଆଲି ଭିକ୍ଟୋରିଆ ସାଗର କେନ୍ ରୋଡ ଯାଉଛେ କାଣା। ଆଉ ଦେଖିପାରୁଥିବେ, ଏଇଟା ହଉଛି ଆମର ମାଧୁ ସିଂ, ଯେନ୍ଟା କି ଘେଁସ୍ର ଜମିଦାର। ସବେ ତ ମାଧୁ ସିଂ ବାବରେ କିଛି ନା କିଛି ଜାଣିଥିବେ। ସେ ଇଂରେଜ ମାନଙ୍କର ସାଙ୍ଗେ ଲଢିଥିଲେ, ବୀର ସୁରେନ୍ଦ୍ର ସାଏଙ୍କ ସହିତ ମିଶିକିନା ଇଂରେଜ ମାନଙ୍କର ସହିତ ଲଢେଇ କରିଥିଲେ। ଆଉ ଦେଖିପାରୁଥିବ, ଆକ୍ଚୁଆଲି ବଡ ମିଷ୍ଟେକ୍ ଟେ ହେଇଗଲା ଗାଇସ୍। ଆକ୍ଚୁଆଲି ଘେଁସ୍ ନୁ ନେନୁ ଭିକ୍ଟୋରିଆ ସାଗର, କୁଚିପାଲି ନୁ ଏକା ଅଛି। ତ ଫିର୍ ରିଟର୍ନ କରୁଛୁ। ଦେଖିପାରୁଥିବ, ଆକ୍ଚୁଆଲି ଦେଖୁନ୍, ଏଇଟା ହଉଛି କୁଚିପାଲି ସ୍କୁଲ, ଏଇଟା କୁଚିପାଲି ଲେଖା ହେଇଥିବା। ତ ଇନୁ ଭିକ୍ଟୋରିଆ ସାଗର ଅଛି। ତ ଏଇ ବାଟରେ ଆମକୁ ଯିବାର ପଡବା, ଫେର୍ ଫେରିକିନା ଆସୁଛୁ। ଦେଖୁନ୍ କେନ୍ତା ବଢିଆ ଦିଶୁଛେ ସିନ୍ ଟା ଆଉ। ଭାଇ, କେନ ଯିବା ରେ? ଇଏ ନା ପତ୍ର। ବାଇକ୍ ତ ନି ଯାଏ। ବାଇକ୍ ନି ଯାଏ ଆଗକେ। ବାଇକ୍, ବାଇକ୍। ହେନ୍ତା। ହେନ୍ତା ଦିଶୁଛେ ରାସ୍ତା ନି ଦେଖବା। ବେଲା ନି ଯାଏ। ବେଲା ଏନ ରଖିଦ ଦାଦା ବାଇକ୍ କେ। ପାଖକେ ଆସିଗଲା ନା? ନି ଯାଏ ବୋ ଭାଇ, ଫସି ଯିମା। ରାସ୍ତା କେନ ଦେଖୁଛ ନି? ତ ଦେଖିପାରୁଥିବେ, ଫାଇନାଲି ଆମେ ପହଞ୍ଚି ଗଲୁନ ଭିକ୍ଟୋରିଆ ସାଗର କେ। ଆକ୍ଚୁଆଲି ଦେଖୁନ୍, ଇନ ଗାଡ଼ି ମଟର ସବୁ, ଗାଡ଼ି ବାଇକ୍ ସବୁ ରଖବାର ପଡୁଛେ, କାହିଁକି ରାସ୍ତା ବହୁତ ଖରାପ ଅଛେ। ଇନୁ 500 ମିଟର ନା 700 ମିଟର ଆଉ ଅଛି ବୋଲି କହୁଛନ୍ ଭିକ୍ଟୋରିଆ ସାଗରଟା। ବାକି ଇ ହାଲତରେ ଗାଡ଼ି ଭିତରେ ନେବାଟା ବି ମାନେ ଡେଞ୍ଜର ଏ, କାହିଁକି ଦେଖୁନ୍, କେନ ଗାଡ଼ି ରହିଗଲା ବେଲେ ବହୁତ ଖରାପ ହେଇଯିବା। ତ ଦେଖିପାରୁଥିବେ, ସିଆଡ଼ୁ ପିଲାମାନେ ଫେରୁଛନ୍, ଭାଇମାନେ ତାଙ୍କୁ, ଆଉ ଆମର ଯେନ୍ ଭାଇ ଥିଲା ତାଙ୍କୁ ବି ଦେଖେଇ ପଠେଇଥିଲୁ, ପିଣ୍ଟୁ ଭାଇ, ସେ ଅଧା ଦୂର ଦେଖିଯିବେ, କାହିଁକି ଯଦି ଗାଡ଼ି ଆଗକେ ଯଦି ଯିବାର ଥିବା ବୋଲେ, ରାସ୍ତା ଯଦି ଟିକେ ବୋଧେ ଭଲ୍ ଥିବା ବୋଲେ, ତ ବାଇକ୍ଟା ନେମା ବୋଲି ଭାବିଛୁ। କାହିଁକି ବାଇକ୍ଟା ବି ଛାଡ଼ି ଦେଇକରି ନାଇଁ ପାରୁ ଆକ୍ଚୁଆଲି। ତ ସେଥିର୍ଲାଗି କେତେ ଚାଲବ ସେତି କାଦୁ ଭିତର ବହୁତ, ଆଉ ସେଥିର୍ଲାଗି ଭାଇ ଦେଖ ଦେଖିକରି ରାସ୍ତା ହଉଛେ। ତ ଆସୁ ଭାଇ, ତାହାକେ ପଚରାମା ଆଉ କେନ୍ତା କାଣା ସେତେ ଦୂର ଯାଇ ହେବା ନା ନାଇଁ କାଣା ପଚରାମା ସେଥିର୍ଲାଗି ଭାଇଟା। ଭାଇ ଫାଇନାଲି ଆଉ ସେ ଦେଖିପାରୁଥିବେ ରାସ୍ତା ଦେଖିକିନା, ତାକେ ରାସ୍ତା ଦେଖାବାର୍ ଲାଗି କୁହାହେଇଥିଲା। ଆଉ ଦେଖିପାରୁଥିବେ, ବହୁତ ଭାଇମାନେ ଆସିକରି ମାନେ ଫିରି ବି ଯାଉଛନ୍, ଆଉ ରାସ୍ତାକେ ଦେଖିକିନା ଫିରି ଫିରି ଯାଉଛନ୍। ତ କାଁ କର୍ମା, ରାସ୍ତା ଖରାପ ଅଛେ। ଦେଖୁଁ ପିଣ୍ଟୁ ଭାଇକେ ପଚରାମା କାଁ ବୋଲୁଛନ୍ ଯେ। କେନ୍ତା ଅଛେ ରାସ୍ତା, କେନ୍ତା ଅଛେ? ରାସ୍ତା ବୋଲେ ଆଗକେ ଖାଲ୍ ଅଛେ, ଫେର୍ ଖତରନାକ ଅଛେ। କେନ୍ତା ଅଛେ? ଖାଲ୍ ମାନେ ଅଛେ, ଏନ୍ତା ପୁରା ଇଟାରୁ ଆର୍ କେଚଡ଼ା ହେଇଯିବା। ତ ଫାଇନାଲି ଆମେ ଦେଖିପାରୁଥିବ, ଭିକ୍ଟୋରିଆ ସାଗରନୁ ଫିରି ହଉଛୁ, କାଣା ଯେ ରାସ୍ତା ବହୁତ ଖରାପ ଅଛେ। ତ ଏଇ ଟାଇମରେ ଯଦି ଯାଉଛ, ଆସି ନି ପାର, ରାସ୍ତା ବାଇକ୍ ଥୁଇକିନା ଫେର୍ 500 ମିଟର ନା 700 ମିଟର ଚାଲବା ପଡ଼ବା। ତ ସେଥିର୍ଲାଗି ଆମେ ଫେର୍ ପ୍ଲାନ୍ ଚେଞ୍ଜ କଲୁ। ଆଉ ଭାଇମାନେ ଆସିଥିଲେ, ସେମାନେ ବି କହିଲେ କି ଆମେ ସେ ଜାଗା ଯିମୁ ବୋଲି। ଇନ ଗୁଟେ ପାଖେ, ଘେଁସର ପାଖେ, ଗଞ୍ଜେଇ ଖୋର ନା କାଣା ଗୁଟେ କହିଲେ। ତ ସେ ଜାଗା ଚାଲୁନ୍ ଯିମା, ଦେଖମା କେନ୍ତା ଜାଗା କାଣା ଅଛେ। ଆଉ ଭିକ୍ଟୋରିଆ ସାଗରକେ ନେକ୍ସଟ ଯେତେବେଲେ ବି ରାସ୍ତାଟା ଟିକେ ପାଗ୍ ଟିକେ ଭଲ୍ ହେବା, ଶୁଖା ହେବା, ସେ ଟାଇମରେ ଆସମା। ଠିକ୍ ଅଛେ, ଚାଲୁନ୍ ଦେଖାମା। ତ ଦେଖିପାରୁଥିବ, ଫାଇନାଲି ଆମେ ପହଞ୍ଚି ଆସିଲୁନୁ, ମାନେ ଘେଁସର ଗଞ୍ଜେଇ ଖୁଟା, ମାନେ ବଡ଼ଜୋର ଡ୍ୟାମ୍ କହେସନ୍ ଏଟାକେ। ତ ଏଟା ଜଷ୍ଟ ଘେଁସରୁ ଆଗକେ ଯିମା କି ଗୁଟେ ବ୍ରିଜ୍ ଟେ ପଡ଼ୁଛି, ବଡ଼ ବ୍ରିଜ୍, ସେନୁ ଆଗକେ ଆସବାର ପଡ଼ୁଛି, ବଡ଼ଜୋର ନାଁ ଏ। ତ ଦେଖୁନ୍, ଇ ପ୍ରକାର ଡ୍ୟାମ୍ ଟା ଅଛେ, ବହୁତ ଭଲ୍ ଲାଗୁଛେ ନା, ଗୁଟେ ପ୍ରକାର ଭୁଜି ଭୁଜା କରି ହେବାର, ଆଉ ଜାଗା ବି ଭଲ୍ ଅଛେ, ଗୁଟେ ଛୋଟିଆଟା ଡ୍ୟାମ୍ ଏ। ଆଉ ଦେଖୁନ୍, କେନ୍ ହିସାବେ କେନ୍ତା ଭଲ୍ ଲାଗୁଛେ ନା। ଆସୁନ୍, ଆପଣ ମାନେ ବି ଆସୁନ୍ ଆଉ ଭିଜିଟ୍ କରୁନ୍, ଦେଖୁନ୍, ବୁଲି ଆସୁନ୍। ଚାଲୁନ୍ ଦେଖମା ଆଉ କେନ୍ତା କେନ୍ତା ତଲକେ ଯାଉଛେଁ ଦେଖାମି ଟିକେ। ଭଲ୍ ଲାଗୁଛେ ଗୁଟେ ହିସାବେ, ଜାଗା ବି ଭଲ୍ ଅଛେ। ତ ଦେଖିପାରୁଥିବ, ଆମେ ଆକ୍ଚୁଆଲି ଗଞ୍ଜେଇ ଖୁଟା ଦେଖିକରି ଆସ୍ଲୁ। ଆକ୍ଚୁଆଲି ଆମେ ଆକ୍ଚୁଆଲି ଭିକ୍ଟୋରିଆ ସାଗର ଯିମୁ ବୋଲିଥିଲୁ, ଭିକ୍ଟୋରିଆ ସାଗର ଯିବାର୍ ଲାଗି ଆମ ଫେଲ୍ ହେଇଗଲା ପ୍ଲାନ୍ଟା। ତ ଭିଡ଼ିଓଟା ଯଦି ଭଲ୍ ଲାଗୁଥିବା, ସବସ୍କ୍ରାଇବ୍, କମେଣ୍ଟ କରବାର୍‌କେ ନାଇଁ ଭୁଲବେ। ଆଉ ଏନ୍ତା ଭିଡ଼ିଓରେ ଲାଗି ରହିଥୁନ୍, ଆମର୍ ଭିଡ଼ିଓ ଆକ୍ଚୁଆଲି ଆଗ୍‌କେ ଏନ୍ତା ଆସୁଥିବା। ଠିକ୍ ଅଛେ, ନେକ୍ସଟ ବ୍ଲଗ୍‌ରେ ଦେଖାମା, ବାଏ।